କାଠ ଆଣିଛି ମା, ଜାଲେଣି କାଠ ଆଣିଛି, କିଏ କିଣିବ ଆସ ମା, ଶୁଖିଲା କାଠ ଆଣିଛି, କାଠ ଆଣିଛି ମା, କାଠ। କାଠ ନିଅ ମା, ଏ ମାଉସୀ, ଏଇ କାଠ ଖଣ୍ଡିକ ନ ନେବ, ମୋ ଘରେ ଚୁଲି ଲାଗିବନି, ନିଆଁ ପାଣି ବନ୍ଦ ହୋଇଯିବ। କାରଣ ମୁଁ ଗୋଟାଏ ଗରିବ ଲୋକ। ଏଇ କାଠ ବିକ୍ରି କରି ମୋ ପରିବାର ପୋଷଣ କରୁଛି। କଣ କରିବି ବାବୁ, କାଠ ବିକ୍ରି କରି ମୋ ପେଟ ପାଟଣା କରୁଛି। ଆରେ, ଅନେକ ଦିନ ହୋଇଗଲା, ମୋ ସ୍ତ୍ରୀ ପାଇଁ ଭଲ ଶାଢ଼ୀ ଖଣ୍ଡେ ବି ନେଇ ପାରୁନି। ଘରେ ମୋ ଛୋଟ ଛୁଆଟେ ଅଛି, ତା ପାଇଁ ବି ଭଲ ପୋଷାକଟିଏ କରିପାରୁନି। ଆରେ, ଏଇ ତ ମୋ ଗରିବ ଜୀବନ। ଏଇଠି ଆରମ୍ଭ, ଏଇଠି ଶେଷ। କିଏ ଅଛ ବାବୁ? କାଠ ଆଣିଛି, କାଠ ଆଣିଛି ବାବୁ, କାଠ, କାଠ ନିଅ ବାବୁ। ତୁମେ ଯଦି ନ ନେବ, ଆଜି ଆମେ ଉପବାସରେ ରହିବୁ। କେହି ତ କାଠ ନିଅ। ଆଜି ଯଦି କାଠ ବିକ୍ରି ନ ହେବ, ଏଇ କାଠକୁ ଏଇଠି ଫିଙ୍ଗି ଦେଇ ମୁଁ ଚାଲିଯିବି, ମୁଁ ଚାଲିଯିବି। ହେ କାଳିଆ, ଆଉ କେତେ ଦୁଃଖ ଦେବୁ, କେତେ ଦୁଃଖ ଦେବୁ କାଳିଆ। ପାପ ଜାଣିନି କି ପୁଣ୍ୟ ଜାଣିନି, ଦୁଆ ଖାଲି ଦୁଆ ସେ ନିଆଁ ଲିଭୁନି। ପାପ ଜାଣିନି, ପୁଣ୍ୟ ଜାଣିନି, ଦୁଆ ଖାଲି ଦୁଆ ସେ ନିଆଁ ଲିଭୁନି। ପାପ ଜାଣିନି, ପୁଣ୍ୟ ଜାଣିନି, ଦୁଆ ଖାଲି ଦୁଆ ସେ ନିଆଁ ଲିଭୁନି। ସରେ ନାହିଁ ଲୁହ, ଯନ୍ତ୍ରଣାର ସୁଅ, ଘନ ଅନ୍ଧାରରେ ଦିଶୁ ନାହିଁ ମୁହଁ, ମଶାଣି ଲାଗୁଛି ଦୁନିଆ। କେତେ ଦୁଃଖ ଦବୁ ତେରେ କାଳିଆ, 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 ତେରେ କାଳିଆ, କେତେ ଦୁଃଖ ଦବୁ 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 ତେରେ କାଳିଆ, ତେରେ କାଳିଆ। ଆଜି ମୁଁ ଖାଲି ହାତରେ ଘରକୁ ଫେରିଯିବି। ଆଜି ରାତିଟା ମତେ ପାଣି କଂସାଏ ବି ପିଇ ଶୋଇଯିବାକୁ ହେବ। ହେ ଠାକୁର, ଇଏ କି ତୋର ଅନ୍ୟାୟ ବିଚାର? କାହାକୁ ଦଉଛ ଖିରି ପୁରୀ କେତେ ଦରବ, ଆଉ କାହା ଭାଗେ ଏଇ ପ୍ରଭୁ ଓଦା କନା। ମୁଁ ଫେରି ଯାଉଛି ପ୍ରଭୁ, ମୁଁ ଫେରି ଯାଉଛି। ଘରକୁ ଗଲେ ମୋ ସ୍ତ୍ରୀ ପଚାରିବ, "ଇ, କଣ ଆଣିଛ? ରୋଷେଇ କଣ କରିବି?" ସେତେବେଳେ ମୁଁ ତାକୁ କି ଉତ୍ତର ଦେବି ଠାକୁରେ, କି ଉତ୍ତର ଦେବି? ଘରେ ମୋ ଛୋଟ ଛୁଆ କେତେ ବିକଳରେ କାନ୍ଦୁଥିବ ସେଇ କ୍ଷୀର ଟିକ ପାଇଁ କଇଁ କଇଁ ହୋଇ। ହେଲେ ମୋ ପାଖରେ ପଇସା ନାହିଁ, କ୍ଷୀର ନେବି କୋଉଠୁ? ଠାକୁରେ, ଏତେ ବି ନିଷ୍ଠୁର ହୁଅନି। ପ୍ରଭୁ, ତୁମରି ଇଚ୍ଛା ପ୍ରଭୁ, ତୁମରି ଇଚ୍ଛା। ମୁଁ ଆଜି ଫେରି ଯାଉଛି ପ୍ରଭୁ, ମୁଁ ଫେରି ଯାଉଛି।